Guys, welcome back to my new video. ତ ଆଜି ଯାଉଛୁ ଆମେ ବାଲ୍ କଟେଇ। ହେଇ ଦେଖୁଥିବ, କେତେ ବାଲ୍ ବଢ଼ି ଯାଇଛେ ଦେଖ। ତ ଇହାଦେ ଯିମୁ ଆମର୍ KTM bike ଥି ଦେଖବ। ଆଉ ଆଜି ହଉଛେ ଆମର୍ ଗାଁର୍ ବଜାର୍‌କେ ବି ଦେଖାମି। ଆଉ ଆମେ ବାଲ୍ କାଟି ହେଇ ଅଲଗେ ଯିମୁ, ଅଲଗା ଗାଁକେ ହୋ। KTM bike ଥି ଦେଖାମି, ମୁଇଁ ଚଲାମି KTM, ଇ ବି ଚଲାବା ଟିକେ ଟିକେ ଯେ ଦେଖବ, ବଜାର୍‌କେ ବି ଦେଖାମି। ଫାଇନାଲି ଆମର୍ ଗାଁର୍ ବଜାର୍‌କେ ଭାଇ ଆସ୍ଲେ ନା। ତ ଆମର୍ ଗାଁର୍ ବଜାର୍‌ରେ ମୁଇଁ ବାଲ୍ ନି କାଟି, ହଁ, ଓ ବୁଢ଼ା ଲୋକକେ କାଟ୍ସି ଯେ ବେକାର କାଟ୍ସି। ତ ଦେଖି ପାରୁଥିବ, ଆମର୍ ଗାଁର୍ ବଜାର୍ ଟିକେ କିନା ଛୋଟ୍ ଅଛେ ହୋ। ତ ମୋର୍ ବାପାକେ ପଇସା ପତର୍ ମାଗ୍ନି ଆଉ ଗାଡ଼ି ଚାବି ବି ମାଗ୍ନି। ଦେଖି ପାରୁଥିବ, ଗାଡ଼ି ଚାବି ଦେଖ ଏଦି। ଇହାଦେ ଗାଡ଼ି ଚଲଉଛେଁ ଦେଖ, ମୁଇଁ କେନ୍ତା ରାଇଡର ହେଉ, KTM ଉଡ଼ଉଛେଁ, ଦେଖି ପାରୁଥିବ। ଦେଖ, ପୁରା ବହୁତ ମଜା ଲାଗି ଯାଉଛେ ହୋ ଯିବାର୍ କାଜେ ଗାଡ଼ି ଥି। ଇଟା ପହଲା ପହଲା ମୁଇଁ ଗାଡ଼ି ଚଲଉଛେଁ ହେନୁ, ତ ମୁଇଁ ଗାଡ଼ି ବି ନି ଚଲଉଥି। ଫାଇନାଲି ସେଲୁନ୍ ଦୁକାନ୍‌କେ ପହଞ୍ଚି ଆସ୍ଲୁ ନା। ତ ଲୋକ୍ ଗୁଟେ ହେଟା କାଟି ହଉଛେ, ତ ଭଣାରି ହେୟାର କରିକିନା ଥୁକି ଯାଉଛେ ହୋ। ତ ଇନ ବାଲ୍ ବୁଲା ସାଇଜ୍ କରି ହେନୁ, ବହୁତ ବାଲ୍ ବଢ଼ି ଯାଇଛେ ହୋ, ଦେଖ। ଗାଇସ୍, ତ ମୁଇଁ ଭଣାରି ଦୁକାନ ପାସେ ତମକେ ମାନକେ ଦେଖେଇ ନି ପାରନି ବାଲ୍ କଟେ ହବାରଟା। ତ ଫାଇନାଲି ଇଟା ଅଧା ରାସ୍ତାକେ ଭାଗି ଆସ୍ନୁ ନା ଆମର୍ ଗାଁ ପାଖ୍ ପାଖ୍‌କେ। ତ ଆର୍ କାଣା କରମି, କେନ୍ତା ଦିଶୁଛେଁ କମେଣ୍ଟରେ କହେବ, ଭଲ୍ କାଟିଛେ କି କେନ୍ତା କାଟିଛେ ଭଣାରି ଯେ। ତ ଗାଡ଼ି ମାନେ ବହୁତ ଆନା ଜାନା ହଉଛେ। ତ ଆମର୍ KTM ଗାଡ଼ିକେ ଟିକେ ଦେଖେଇ ଦଉଛେଁ, ମୋର୍ ସାଙ୍ଗ ବଗିଛେ KTM ଗାଡ଼ି, ଏ ଦେଖ। ଫାଇନାଲି ଆମର୍ ବଜାର୍‌କେ ପହଞ୍ଚି ଗନୁ ନା। ଦେଖ, ଇହାଦେ ଘର୍ ଯିବାରଟା ବି ଦେଖାମି। ଗାଇସ୍, ତ ଫାଇନାଲି ଘର୍‌କେ ପହଞ୍ଚି ଗନୁ ନା। ତ ନେକ୍ସଟ ବ୍ଲଗ୍‌କେ ମିଲମା, ବହୁତ ବ୍ଲଗ୍ ବନେଇ ଦେନି ନା, ଇନ ଏଣ୍ଡ କରମା।